ରାଧେ ରାଧେ everyone, welcome back to my channel. ଆଉ ଆପଣମାନେ ସମସ୍ତେ କେନ୍ତା ଅଛନ୍? ହୋପ୍ ମୋର୍ ଭିଡିଓ ଆପଣମାନଙ୍କୁ ଭଲ୍ ଲାଗୁଥିବା। ତ ଆଜି ଆମେ ପହଞ୍ଚି ଯାଇଛୁଁ ହ୍ୟାଣ୍ଡଲୁମ୍ ସେଲ୍ ଠାନ୍‌କେ, ଯେନ୍ଟା କି ବର୍ଷକ ଥରେ ଲାଗ୍ସି ବଲାଙ୍ଗୀରକେ। ତ କେନ୍ତା ଆଇଛେ, କାଣା ଆଇଛେ, ଟିକେ ଦେଖି ଯାଏସୁନି। ଦେଖି ଗଲେ ମନଟା ନି ବୁଝେ ବଲାଙ୍ଗୀରକେ ଆଇଛେ ଆଉ ନି ଦେଖି ଯିବାର ବୋଲିକରି। ଯଦି କିଛି ଭଲ୍ ମିଲଲା ତ କିଣିମୁ ବୋଲିକରି ଯାଇଥିନୁ। ତ ଉତିରନୁ ଆଉ ଭିତରକେ ଦେଖଲୁ ବେଲେ ଲାଗିଥିଲା ଠିକ୍ ଏକା, ମାନେ ଗୁଟେ ରାଉଣ୍ଡ ପୁରା ବଡ଼ ଆକାରେ ଲାଗିଥିଲା, ବହୁତ ସାରା ଷ୍ଟଲ୍ ଲାଗିଥିଲା। ଆଉ ଏଠାନେ ଯେନ୍ ଯୋଉ ହ୍ୟାଣ୍ଡଲୁମ୍‌ର ଲାଗିଛେ, ତ ପିଓର ହ୍ୟାଣ୍ଡଲୁମ୍‌ର ସବୁ ଶାଢ଼ୀ, ଡ୍ରେସ୍ ସବୁ ଲଗା ହେଇଥିସି, ଯେନ୍ଟା କି ପିଓର କଟନ୍ ଉପରେ ବି ଥିସି, ଭଲ୍ ଲାଗ୍ସି, ଡିଜାଇନର ଥିସି। ତ ଦେଖୁଁ, ଚାଲୁଁ ଭିତରକେ ଯାଉଁ, କାଣା କାଣା ଅଛି ଯେ ଦେଖମା। ତ ଫାର୍ଷ୍ଟ ଯେତେବେଲେ ଗନୁ, ଆମକୁ ଇ ଶାଢ଼ୀ କାଉଣ୍ଟର ମିଲଲା, ଯେନ୍ଟା କି ବହୁତ ପ୍ରିଟି ପ୍ରିଟି ବ୍ୟୁଟିଫୁଲ ସା ଶାଢ଼ୀ ମାନେ ଥିଲା, ବଟ୍ ତାର କଷ୍ଟ ଥିଲା ସବୁ 1000। ଯଦି ଆପଣ ମାନେ ବାର୍ଗେନିଂ କରବେ ତ ହୁଏତ ଛାଡ଼ବେ, ନାହେଲେ ନାଇଁ ଛାଡ଼ନ୍ ସେମାନେ, ଫିକ୍ସ ରେଟ୍ କହେସନ୍। ଆଉ ଭଲ୍ ଭଲ୍ ଥିଲା, ଭଲ୍ କ୍ୱାଲିଟିର ବି ଥିଲା। ଯାହାକି ପିଓର ହ୍ୟାଣ୍ଡଲୁମ୍ ଶାଢ଼ୀ ପିନ୍ଧବାର୍ ପସନ୍ଦ, ସେ ସେଠାନ୍‌କେ ଯାଇକରି କିନି ପାରବେ। ବହୁତ ଦିନ ପରେ ମତେ ମୋର୍ ମା, ମୋର୍ ମାମି ସାଙ୍ଗେ ବୁଲବାଟା ଦେଖୁଛନ୍ ନା, ତ ଇନେ ଆଡ଼କେ ମୁଇଁ ବି ଆସ୍ମି, ଯେନ୍ ବି ଭିଡିଓ ଆସ୍ବା। ତ ମୁଇଁ ମୋର୍ ହେଲ୍ଥ ଠିକ୍ ହେଇଗଲାନ, ତ ମୁଇଁ ଜଲ୍ଦି ମୋର୍ ବହୁତ ସାରା ଭିଡିଓ ଆସ୍ବା, ବହୁତ ସାରା ଆଗ୍‌କେ ବହୁତ ଏଣ୍ଟରଟେନମେଣ୍ଟ ବାଲା ଭିଡିଓ ଆସ୍ବା। ତ ପ୍ଲିଜ୍ ଷ୍ଟେ ଟ୍ୟୁନ୍, ଲାଷ୍ଟ ତକ୍ ଭିଡିଓ ଦେଖୁନ୍, ଆଉ ଯେନ୍ ବି ଭିଡିଓ ଆସ୍ବା ବହୁତ ସାରା ପ୍ୟାର ଦଉନ୍, ଲାଇକ୍, ସେୟାର, ସବସ୍କ୍ରାଇବ୍, କମେଣ୍ଟ କରୁନ୍। ଆଉ ଦେଖୁନ୍, ଇ ଷ୍ଟଲ୍‌ରେ, ଇ ଫକୀର ବାବାର ଷ୍ଟଲ୍‌ରେ ବହୁତ ସୁନ୍ଦର ସୁନ୍ଦର ଶାଢ଼ୀ ଥିଲା। ଆପଣ ମାନେ ନିଜେ ଦେଖି ପାରୁଥିବେ, ପୁରା କଲରଫୁଲ ହେଇକରି ପିଓର ହ୍ୟାଣ୍ଡଲୁମ୍, ଯେନ୍ଟା କି 4000, 3000, 1000, 1000ରୁ କିଛି ବି କମ୍ ନାଇଁ ଥାଇ। ବାକି ସବୁ ବହୁତ ବଢ଼ିଆ ଥିଲା। ତାର୍ ପାଖର ଷ୍ଟଲ୍‌ରେ ନା ସ୍କର୍ଟ, କଟନର ସ୍କର୍ଟ ମାନେ ଲାଗିଥିଲା, ଯାହାକି ସ୍କର୍ଟ ବହୁତ ପସନ୍ଦ, ମତେ ତ ବହୁତ ପସନ୍ଦ। ଆଉ ଯାହାକି ପସନ୍ଦ ସେଠାନୁ ନେଇ ପାରବେ। ବହୁତ ସୁନ୍ଦର ସୁନ୍ଦରଟା ବି ଥିଲା, ସର୍ଟର ବି ଥିଲା ଆଉ ଲଙ୍ଗର ବି ଥିଲା। ଆଉ ଇନ ଟପ୍ ମାନେ ବି ଲାଗିଥିଲା ଆଉ ଇତାର ପ୍ରାଇସ୍ ଥିଲା 250ରୁ ଷ୍ଟାର୍ଟ ଥିଲା। ଠିକ୍ ଠାକ୍ ହିଁ ଥିଲା, ଯଦି ବାର୍ଗେନିଂ କର୍ମା ବେଲେ ସାୟଦ୍ ତକ୍ 200 ତକ୍ ଦେଇ ପାରନ୍ ସେମାନେ। ଆଉ ପିଓର କଟନର ଥିଲା ଆଉ ସଫ୍ଟ କପଡ଼ାର ଥିଲା। ଆଉ ଇଟା ଟପ୍ ଆଉ ଟି-ସାର୍ଟ ମାନେ ବି ଲାଗିଥିଲା, ଯେନ୍ଟା କି ଭଲ୍ ଲାଗୁଥିଲା। ତ ମୁଇଁ ଗୁଟେ ପଚରାଲି କେନ୍ତା ଅଛି କହିକି, ବଟ୍ ତାର୍ ସାଇଜଟା ଛୋଟ୍ ଥିଲା, ଯେନ୍ଟା କି ମତେ ନାଇଁ ଲାଗେ। ତ ସେଟା ପଚରି କରି ଇତାର ପ୍ରାଇସ୍ ଥିଲା, ଦେଖୁନ୍ କେତେ କ୍ୟୁଟ୍ ଟପ୍‌ଟେ, ଇତାର ପ୍ରାଇସ୍ ଥିଲା 250। ଦେନ୍ ତାର୍ ସାଇଡ୍ ଷ୍ଟଲ୍‌ରେ ଥିଲା ଏଇଟା କିଛି କିଛି ଏନ୍ତା ଆମର୍ ଯେନ୍ ପ୍ଲାଷ୍ଟିକର ଚମଚ, ବ୍ରଶ, ଏ ସବୁ ଜିନିଷ୍ ଯେନ୍ଟା କି ମୀନା ବଜାର ମାନକୁ ଆଏସି। ତ ହେନ୍ତା ପ୍ରାଇସ୍‌ରେ ଏକା ଆଉ ହେନ୍ତା ସାମାନ ମାନେ କିଛି କିଛି ଆସିଥିଲା, ଯାହାକି ଯେନ୍ ଜିନିଷ୍ ଦରକାର, ଯେନ୍ଟା ଆପଣଙ୍କୁ ୟୁଜଫୁଲ୍ ଲାଗୁଛେ, ସେଟା ଆପଣ ନେଇ ପାରବେ। ଦେନ୍ ନେକ୍ସଟ ଷ୍ଟଲ୍‌ରେ ଥିଲା ଆମର୍ ଚନିଆ ଚୋଲି, ଯେନ୍ଟା କି ଆମର୍ ଗୁଜୁରାଟରେ ବେଶୀ ପିନ୍ଧସନ୍ ଆଉ ଦଶହରା ମାସେ ବେଶୀ ଚଲସି। ଛୁଆ ମାନଙ୍କରଟା ମେନଲି ଆସିଥିଲା। କେତେ କ୍ୟୁଟ୍ କ୍ୟୁଟ୍ ଲାଗୁଛେ ଦେଖୁନ୍, ଏଇଟା ଦେଖୁନ୍। ଆଉ ସେଟା ଦେଖି ସାରିଲା ପରେ ନେକ୍ସଟ ଷ୍ଟଲ୍‌କେ ଯିନୁ, ସେନ ବି ଶାଢ଼ୀ ଏକା ଲାଗିଥିଲା। ଆଉ ଇନର ଶାଢ଼ୀର ପ୍ରାଇସ୍ ବୋଧେ ସବୁ ଲେଖା ହେଇଥିଲା ଆଉ ଫିକ୍ସ ରେଟ୍ ହିଁ ଥିଲା। ତ ଆପଣ ମାନଙ୍କୁ ଯଦି ହ୍ୟାଣ୍ଡଲୁମ୍, ପିଓର ହ୍ୟାଣ୍ଡଲୁମ୍‌ର ଶାଢ଼ୀ ଦରକାର, ତ ଆପଣ ମାନେ ଯାଉନ୍ ଆଉ ଆନି ପାରବେ। ଆଉ ବେଡସିଟ୍ ମାନେ ବି ଥିଲା, ଯେନ୍ଟା କି ପିଓର କଟନର ଥିଲା। ଡ୍ରେସ୍ ପିସ୍ ମାନେ ଥିଲା, ଡ୍ରେସ୍ ମାନେ, କୁର୍ତ୍ତି ମାନେ ସବୁ ଲାଗିଥିଲା ପିଓର ହ୍ୟାଣ୍ଡଲୁମ୍‌ର ଆଉ କଟନର ଲାଗିଥିଲା, ଯେନ୍ଟା କି ଭଲ୍ ପଡ଼ସି ପିନ୍ଧବାର୍ କେ, ନିଜକେ ଭଲ୍ ଲାଗ୍ସି। ଯଦି କାହାକେ ଟାଟୁ କରେଇ ହେବାର ଅଛେ ବେଲେ ତ ଆସିଛେ, ଆପଣ ମାନେ ଯାଇକରି ଟାଟୁ କଟେଇ ପାରବେ। ବଟ୍ ଯେବେ ବି ଟାଟୁ କଟ ହଉଛନ୍, ଭଲ୍ ସେ ଭଲ୍ ଜାଗାରୁ ଆଉ ପିଓର ପୁରା ନୂଆ ନିଡିଲରୁ କଟେଇ ହେବାର୍ କେ ଚେଷ୍ଟା କରବେ, ନାହେଲେ ବହୁତ ସାରା ଡିଜିଜ୍ ଆଜକାଲି ଟ୍ରାନ୍ସମିଟ୍ ହଉଛେ ନିଡିଲ ଥ୍ରୁରୁ। ନେକ୍ସଟ ଷ୍ଟଲ୍‌କେ ଗନୁ ଆମେ, ଯେନ୍ଠାନେ କି ଆଚାର ପାପଡ଼। ଆଉ ଜାନିଛନ୍ ତ ମୀନା ବଜାରରୁ ଆଚାର ପାପଡ଼ ନାଇଁ ଆନଲେ କେଁ ଲାଭ, ଯେନ୍ଟା କି ଭଲ୍ ଲାଗ୍ସି। ଆଉ ବର୍ଷକ ଥରେ କି ଦୁଇଥର ହିଁ ତ ଆଏସି, ତ ସେନୁ ଯାଉନ୍, ଭଲ୍ ଲାଗ୍ସି ବେଲେ ଆନି ପକାବେ, ଆଏସି। ଆଉ ଫୁଟୱେର୍ ମାନେ ବି ଆସିଛେ, ଫୁଟୱେର୍ ମାନେ ଯେନ୍ଟା କି ଏଜ୍ ୟୁଜୁଆଲ୍ ଯେନ୍ଟା କି ମୀନା ବଜାର ମାନକୁ ଆଏସି, ହେଇ ଟାଇପ୍ ର ଆଇଛେ। ଜୁତି, ଚପଲ, ସ୍ୟାଣ୍ଡେଲ ଆସିଛେ। ବେଶୀ କଲେକ୍ସନ୍ ନି ଆସି, କମ୍ ଆଇଛେ, ବାକି ଆସିଛେ। ଯାହାକେ ପସନ୍ଦ ଆପଣମାନେ ଯାଇପାରବେ। ସବୁ ଷ୍ଟଲ୍ ବୁଲି ସାରଲା ପରେ ଆମେ ଲାଷ୍ଟ ଷ୍ଟଲ୍ କେ ଆସ୍ନୁ, ବେଙ୍ଗଲ୍ ଷ୍ଟୋର୍ କେ, ଯେନ୍ଟା କି ବହୁତ ସାରା ଚୁଡ଼ି ଲାଗିଥିଲା। ଝୁମକା ବାଲା ଚୁଡ଼ି, କାଞ୍ଚର ଚୁଡ଼ି, ପ୍ଲାଷ୍ଟିକ ଚୁଡ଼ି, ବହୁତ ସୁନ୍ଦର ସୁନ୍ଦରଟା ଲାଗିଥିଲା। ତ ଭିଡିଓଟା ଭଲ୍ ଲାଗଲା ଯଦି ତ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାଟା, କମେଣ୍ଟ କରବାଟା ବିଲକୁଲ ବି ନି ଭୁଲବେ। ନେକ୍ସଟ ବହୁତ ସାରା ଏକ୍ସାଇଟେଡ ଭିଡିଓ ଆସ୍ବା, ବହୁତ ମଜା ମସ୍ତି ବାଲା ଆଉ ବହୁତ ସରପ୍ରାଇଜିଂ ବାଲା ଭିଡିଓ ଆସ୍ବା। ତ ପ୍ଲିଜ ଷ୍ଟେ ଟ୍ୟୁନ୍ ରହୁନ୍, ଲାଷ୍ଟ ତକ୍ ଦେଖୁନ୍। ଆମେ ଘିନି ବିକି କରି ଘର୍ ଯାଏସୁଁ, ତ ନେକ୍ସଟ ଭିଡିଓରେ ଦେଖା ହେମା। ସେତିବେଲ୍ ଲାଗି ବାଏ, ରାଧେ ରାଧେ, ଟାଟା, ଜୟ ଶ୍ରୀ ରାମ, ବାଏ ବାଏ।